କମ୍ପଲସରି ଆଜିକାଲି ଘରକେ ଦୁଇରୁ ତିନିଟା ଫୋନ୍ କମ୍ପଲସରି ଅଛେ। ଆଉ ଗୁଟେ ଫୋନ୍କେ ତ ଆଜ୍ଞା ସମସ୍ତେ ଜାଣିଛନ୍ ଯେ ଡବଲ ସିମ୍ ଲେଖା ଲାଗୁଛେ। ଆର୍ ଯଦି ଆପଣର ସିମ୍ ଡବଲଟା ଲଗେଇଛନ୍ ବଏଲେ ଆଜ୍ଞା, ମାସ୍କେ ମାସ୍ ଆପଣର କେତେ ଗୁଡ଼େ ଖର୍ଚ୍ଚା ହଉଛେ, ନିହାତି ଆପଣମାନେ ଜାଣିଥିବେ। ଘରେ ଖାଇବା ଲାଗି ନେଇ ଥିଲେ ଚଲବା, କିନ୍ତୁ ଆଜି ଡେଟ୍ରେ ମୋବାଇଲର ରିଚାର୍ଜ ନିହାତି ରହେବା ଦରକାର। କାଏଁ ଯେ ସକାଲ ପାଇଲା ଧାପ ଆମକୁ ଆଜିକାଲି ମୋବାଇଲର କାମ ପଡ଼ିଯାଉଛେ। ମାନେ ଆପଣମାନଙ୍କର ଆଦତ ହେଇଗଲା ନା, ସମସ୍ତଙ୍କର, ଆପଣମାନଙ୍କର ବୋଲି ନାଇଁ, ଆମର ସମସ୍ତଙ୍କର ଆଦତ ହେଇଯାଇଛେ। ଆର୍ ଗୁଟେ କଥା ଜାଣିଛନ୍ କି ନାଇଁ, ଆପଣ ନାଁରେ କେତେଟା ସିମ୍ କାର୍ଡ ଅଛେ, ଆପଣ ନିଜର ମୋବାଇଲ ମାଧ୍ୟମରେ ହିଁ ଆପଣମାନେ ନିଜେ ଚେକ୍ କରିପାରବେ। ଆପଣ କୌଣସି ଲୋକର ପାଖକେ ଯିବାର ନାଇଁ ପଡ଼େ। ଆଉ ଗଭର୍ନମେଣ୍ଟର ରୁଲ୍ ହିସାବରେ ଜଣେ ଲୋକ କେବଳ ନଅଟା ସିମ୍ କେବଳ ବ୍ୟବହାର କରିପାରବା। ନଅଟା ସିମ୍ରୁ ଯଦି ଅଧିକା ଯଦି ବ୍ୟବହାର କରୁଛନ୍ ବଏଲେ ଆପଣମାନକେ ଅସୁବିଧା ପଡ଼ବା ଆଜ୍ଞା। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍, ଆରାମସେ ଜାନିପାରବେ। ଆପଣଙ୍କର ସିମ୍ଟା ଅଲଗା କୌଣସି ଲୋକ ଯଦି ଚଲଉଛେ ବଏଲେ ଆପଣ କେନ୍ତା କରି ନିଜର ମୋବାଇଲ ମାଧ୍ୟମରେ ବନ୍ଦ କରବେ, ସେ ସବୁ ମୁଇଁ ଆପଣକେ ଗୁଟେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ବତାବି, ଆରାମସେ ଆପଣମାନେ ଜାନିପାରବେ ଆଜ୍ଞା। ଆଉ ପହଲା କରି ଦେଖୁଛନ୍ ବଏଲେ ସବସ୍କ୍ରାଇବ୍ ଗୁଟେ ଠୁକିଥିବେ, ଲାଇକ୍ ଗୁଟେ କରବେ। ଏନ୍ତା ଅରିଜିନାଲ କଣ୍ଟେଣ୍ଟ ହିଁ ଆପଣମାନେ ଦେଖବା ଲାଗି ଆମର ଇ ଚ୍ୟାନେଲରେ ପାଇବେ। କିଛି ଗୁଟେ ଦେଖୁଛନ୍ ମିସ୍କେ, କିଛି ଗୁଟେ ଶିଖନ୍। ଆପଣର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ଓପନ୍ କଲା ପରେ TAFCOP ମନେ ରଖନ୍, ଯେନ୍ଟାକି ରହୁଛେ ଆପଣଙ୍କର ଟାପକପ୍ ବୋଲି ରହୁଛେ, ତ ଏଇଟାକେ ଆପଣମାନେ ସିଲେକ୍ଟ କରବେ। ଓକେ କରିଦେଇ ସାରିଲା ପରେ ଆପଣଙ୍କର ଡେବ୍ରି ସାଇଡ୍ରେ ଦେଖିବେ ଟାପକପ୍ ବୋଲି, ଯେନ୍ଟାକି ଟ୍ରାଇର ୱେବସାଇଟ୍ ରହୁଛେ। ଯେତ୍କି ବି ଆମର ଇଣ୍ଡିଆ ଯେତେ ବି ନେଟୱାର୍କ କନେକ୍ଟ ରହୁଛେ, ସବୁ ଟ୍ରାଇର ନିର୍ଦ୍ଦେଶ ଅନୁସାରେ ଚାଲିଛେ। ତ ପହଲା ଅପସନ୍ଟେ ଦେଖନ୍, ଆପଣଙ୍କର କାମଟା ଇନେ ଯେନ୍ଟାକି ନିଜର ମୋବାଇଲ ନମ୍ବର, ଆପଣ ଯେକୌଣସି ମୋବାଇଲ ନମ୍ବର ଦେଇପାରବେ, ନିଜର ମୋବାଇଲ ନମ୍ବର ଦେବେ। ତାପରେ ଇ ଯେନ୍ କ୍ୟାପଚା କୋଡ଼୍କେ ଇନେ ଭରିଦେବେ। ତାପରେ ଭ୍ୟାଲିଡିଟି କ୍ୟାପଚା ଉପରେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ OTP ଆସବା, ସେ OTP ଭରବେ ଆଉ ଲଗ୍ଇନ୍ ଅପସନ୍ରେ ଲଗ୍ଇନ୍ କରବେ। ଆସନ୍, ମୁଇଁ ଆପଣ ସାମ୍ନାରେ କରି ଦେଖେଇ ଦଉଛେ, ଆରାମସେ ଜାନବେ। ଆପଣ ନାଁରେ କେତେଟା ସିମ୍ କାର୍ଡ ଅଛେ, ଆପଣ ଏନ୍ତା ହିସାବେ ନିଜେ ନିଜେ ଆରାମସେ ଆପଣମାନେ ଦେଖିପାରବେ। ତ ଦେଖୁଛନ୍, ମୋର୍ ନାଁରେ ଆକ୍ଚୁଆଲି ପାଞ୍ଚଟା ସିମ୍ ଯେନ୍ଟା ରହିଯାଇଛେ। ଆଉ ଏଇ ପାଞ୍ଚଟା ସିମ୍ ଭିତରୁ ଆଜ୍ଞା ମୁଇଁ ଗୁଟେ ସିମ୍ଟା ୟୁଜ୍ ନାଇଁ କରବା, ତ ସେଥିଲାଗି ମୁଇଁ ଇନେ କାଣା କରିବି ନା, ଆପଣଙ୍କ ସାମ୍ନାରେ କ୍ରଲ୍ କରିପାରିବି, ଚେକ୍ କରିପାରିବି। ତ ଇନେ ଦେଖୁନ୍, ଆପଣ ରହୁଛେ, ଆପଣ ଯେତ୍କି ସିମ୍ ଦଉଛେ, ଆପଣ ଇ ଡେବ୍ରି ସାଇଡ୍ରେ ଦେଖୁନ୍, ଆପଣ ଇ ଡେବ୍ରି ସାଇଡ୍ରେ ଗୁଟେ ଗୁଟେ ଆପଣ ଯେତ୍କି ନିଜ ନାଁରେ ସିମ୍ ଥିବା, ସେ ସବୁ ଯେନ୍ଟାକି ଆପଣ ଗୁଟେ ଗୁଟେ ଦେଖବା ଲାଗି ପାଇପାରବେ। ଆଉ ଇ ଭିତରୁ ଯେନ୍ଟା ଆପଣଙ୍କର ନମ୍ବର ନାଇଁ, ସେ ନମ୍ବରକେ ଆପଣମାନେ ବ୍ଲକ୍ କେନ୍ତା କରବେ କହିଦଉଛେଁ। ଦେଖୁନ୍, ଇନେ ଆପଣଙ୍କର ପହେଲା ଅପସନ୍ ଦଉଛେ, ଆମର ଇ ନମ୍ବରକେ ଆମେ ବ୍ଲକ୍ କରିଦେମା, ମାନେ ବନ୍ଦ କରବା ଲାଗି ଚାହୁଁଛୁଁ। ତ ଇନେ ମୁଇଁ ଇଟା ସିଲେକ୍ଟ କର୍ମା। ତାପରେ ଇନେ ସିଲେକ୍ଟ କରବି କେନ୍ଟା ନା, not my number ଲେଖିବି, ମୁଇଁ ଇନେ ସିଲେକ୍ଟ କରବି। ତ ଇନେ ମୁଇଁ ସିଲେକ୍ଟ କର୍ମା। ସିଲେକ୍ଟ କରିଦେଇ ସାରିଲା ପରେ ଇନେ ଆପଣଙ୍କର ରହୁଛେ ରିପୋର୍ଟ। ତ ରିପୋର୍ଟ ଅପସନ୍ରେ ସିଲେକ୍ଟ କଲେ କାଣା ହେବା ନା, ଟ୍ରାଇ ସାଙ୍ଗେ ସାଙ୍ଗେ ଆପଣଙ୍କର ସିମ୍କେ 24 ଘଣ୍ଟା ଗଲା ପରେ ଆପଣଙ୍କର ସିମ୍ଟା ବନ୍ଦ କରିଦେବା ଆଜ୍ଞା। ତ ଇନେ ଦେଖୁନ୍, "Are you sure?" ବୋଲି ଆପଣ ପଚରୁଛେ, ସତେ ଆପଣମାନେ କରବା ଲାଗି ଚାହୁଁଛନ୍ କି ବୋଲି କହୁଛେ। ତ ଆମେ ଯେନ୍ଟାକି କନଫର୍ମ ଅପସନ୍ରେ କନଫର୍ମ କର୍ମା, ଏଇଟା କନଫର୍ମ ମାରିଦେମା। କନଫର୍ମ ମାରିଦେଲା ପରେ ଦେଖୁନ୍, ଯେନ୍ଟାକି ସାଙ୍ଗେ ସାଙ୍ଗେ ଆପଣଙ୍କର ମେସେଜ ବି ପଲେଇ ଆସଲା। ଆଉ ତାପରେ ଏଇଟା ୟେସ୍ ଏକ୍ଜିଟ୍ ଆମେ କରିଦେମା, ତାପରେ କ୍ଲୋଜ୍ କରିଦେମା। ବାସ୍, ଏତ୍କି କରିଦେଲା ପରେ ଆପଣଙ୍କର ସବୁ ଡିଟେଲଟା ଆସିଗଲା। ତାପରେ ଏଇଟା ଯେନ୍ଟାକି ଆପଣଙ୍କର ସବୁ ଡିଟେଲଟା ଆସିଲା, ଆଉ ଥରେ ବି ଆପଣମାନେ ରିକ୍ୱେଷ୍ଟ କରିପାରବ, ଯେନ୍ଟାକି ସେ ନମ୍ବରକେ ଏଖା ଆଉ ଥରେ ଗୋଟେ ମୁଇଁ ରିକ୍ୱେଷ୍ଟ କରିଦଉଛେଁ। ଇନେ କ୍ଲିକ୍ କର୍ମା, ଆଉ ଗୋଟେ ରିକ୍ୱେଷ୍ଟ ମାରମା, ଆଉ ରିପୋର୍ଟ କରିଦେମା। ବାସ୍, ଇନେ ଓକେ ମାରିଦେମା, ଆପଣଙ୍କର ସବୁ କ୍ଲୋଜ୍ ହେଇଯିବା। ଦେଖୁନ୍, ସାଙ୍ଗେ ସାଙ୍ଗେ ଆମରଟା ଏବେ କ୍ଲୋଜ୍ ହେଇଗଲା। ଆଉ ଏଥର ଯେନ୍ଟା 24 ଘଣ୍ଟା ପରେ ଏଇ ସିମ୍ଟା ପୁରା ବନ୍ଦ ହେଇଯିବା ଆଜ୍ଞା। ଏନ୍ତା ହିସାବେ ନିଜ ନିଜର ମୋବାଇଲ ମାଧ୍ୟମରେ ଆପଣମାନେ ନିଜେ ବ୍ଲକ୍ କରିଦିଅନ୍। ତ ମନେ ରଖନ୍, ଇଟା କଲେ ବେନିଫିଟ୍ କାଣା ରହୁଛେ? ଆପଣ ଯେନ୍ ସିମ୍ଟା ଆପଣମାନେ ୟୁଜ୍ କରୁଛନ୍, ସେ ସିମ୍ଟା ଆପଣମାନେ ଏନ୍ତା କରବେ, ଆଉ ଯେନ୍ ସିମ୍ଟା ଆପଣ ୟୁଜ୍ ନାଇଁ କରବା, ସେଟାକେ ଆପଣମାନେ ବନ୍ଦ କରିଦେବେ ଆଜ୍ଞା। ତ ଆପଣ ଅଜଣାତରେ ଯଦି ଅଲଗା କୌଣସି ସିମ୍ଟା ଯଦି ଆକ୍ଟିଭ୍ ଅଛେ ବୋଲେ, ଆପଣ ନିଜେ ବି ଏନ୍ତା କରି ବନ୍ଦ କରିପାରବେ। ତ ଯାର୍ ଦ୍ୱାରା କି ଆପଣଙ୍କର ସାଙ୍ଗେ ସାଙ୍ଗେ ସେ ଅଲଗା କୌଣସି ଲୋକ ଯଦି ସେ ନମ୍ବରକେ ଯଦି ବ୍ୟବହାର କରୁଥିବେ ବୋଲେ, ସାଙ୍ଗେ ସାଙ୍ଗେ ସେନେ KYC ମାଙ୍ଗବା, ଆଉ KYC ଦେଲା ପରେ ଏକା ସେ ସିମ୍ଟା ଆକ୍ଟିଭ୍ ହେବା, ନାଇଁ ହେଲେ ସେ ସିମ୍ଟା ପୁରାପୁରି ବନ୍ଦ ହେଇଯିବା। ତ ସେଥିଲାଗି ଆପଣମାନେ ଏନ୍ତା ହିସାବେ ନିଜେ ଚେକ୍ କରିଦିଅନ୍। ଆର୍ ଆପଣମାନଙ୍କର କେତେଟା ସିମ୍ ଆପଣମାନେ ରଖିଛନ୍, ଆପଣଙ୍କର କେତେଟା ମୋବାଇଲ ରଖିଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। କାଁ ଯେ ଆଜିକାଲି ପ୍ରତ୍ୟେକ ପରିବାରେ କମ୍ପଲସରି ଦୁଇଟା ଲେଖା ଫୋନ୍ ବ୍ୟବହାର କରୁଛନ୍। ଆଉ ଏଇ ଭିଡ଼ିଓଟା ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ଆଉ ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥିବେ। ସବୁବେଲେ ନୂଆ ନୂଆ ଜିନିଷ୍ ହିଁ ଆପଣମାନେ ଆମର ଏଇ ଚ୍ୟାନେଲରେ ଶିଖବା ଲାଗି ପାଇପାରବେ। ଆଉ ଅଲଗା କୌଣସି ଚ୍ୟାନେଲରେ ଆପଣମାନେ ଏନ୍ତା ଟପିକ୍ ମାନେ ପାଇ ନାଇଁ ପାରୁନ୍ ଆଜ୍ଞା।